ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମିଂ ଚ୍ୟାନେଲକୁ। ତ ଆଜି ଆଲୋଚନା କର୍ମା ଚାଷୀ ଭାଇମାନେ ଗନ୍ଧି ପୋକ ବିଷୟରେ, ଯେନ୍ଟା ଛଗୁଡ଼ିଆ ପୋକ କହୁଛୁଁ। ତ ଦେଖୁନ୍, ଗନ୍ଧି ପୋକ ବା ଛଗୁଡ଼ିଆ ପୋକ, ଦେଖୁନ୍, ଏଇ ଡୁଲି ଏଟା ଦେଖଉଛୁଁ, ଗୁଟେ ଜମିରେ ଏଟା ଲାଗିଗଲାନ, ଦେଖି ପାରୁଥିବେ। ତ କେତନି କେତେ କ୍ଷତି ହେଇଛେ ଧାନ ଦେଖୁନ୍, ପ୍ରାୟ ସବୁ ଏରିଆରେ ଲାଗି ସାରିଲାନ ଏଇ ଡୁଲିରେ। ଏଟା ହଉଛେ ଗନ୍ଧି ପୋକ, ଦେଖି ପାରୁଥିବେ ଆପଣମାନେ। ତ ଦେଖୁନ୍, ଯଦି ଇ ପ୍ରକାର ଯଦି ଆପଣମାନଙ୍କର ଯଦି ଧାନରେ ହେଇଛେ, ଯଦି ଲାଗିଛେ, ତ ତାହେଲେ ସମାଧାନ କେନ୍ତା କରି କର୍ମା, କେନ୍ ମେଡିସିନ ପ୍ରୟୋଗ କର୍ମା ଏବଂ କେନ୍ତା କରି ଇ ଜିନିଷଟା ସମାଧାନ କରି ପାର୍ମା, କେନ୍ କେନ୍ ମେଡିସିନ ଦେମା ଯେ ସେ ବିଷୟରେ ଆଲୋଚନା କର୍ମା। ତ ମୂଲୁ ଶେଷ ତକ୍ ଆମର୍ ସାଙ୍ଗେ ଜୁଡ଼ି ହଉନ୍। ଯଦି ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାର୍ ଥ୍ରୁରେ କି ଚାଷୀ ଇନଫରମେସନ ଭିଡିଓ ହେଲା କିମ୍ବା ଚାଷବାସ ବିଷୟରେ ଭିଡିଓ ଆପଣମାନେ ଜଲ୍ଦି କରି ପାଇପାରବେ। ତ ଚାଲୁନ୍, ଡେରି ନି କରି କରି ଆଲୋଚନା କର୍ମା। ତ ଦେଖୁନ୍, ଗନ୍ଧି ପୋକଟା ଦେଖୁନ୍, ପ୍ରାୟତଃ ଆମର୍ ଯେତେବେଲେ ଧାନ ବାହାରୁଥିସି, ସେତେବେଲେ, ଯେତେବେଲେ ଧାନ କ୍ଷୀର୍ ନାଇଁ ଖେତେ, ତାହେଲେ ସେତେବେଲେ ଲାଗ୍ସି। ତ ଦେଖୁନ୍, ଆମେ ମୂଲରୁ ଯେତେ ଧାନକେ ଯତ୍ନ ନେମା, ତାମାନେ ଧାନ ଦାଏବାର୍ ତକ୍, ଲାଷ୍ଟ ତକ୍ ଯତ୍ନ ନେଲେ ଯେ ଆମେ ଧାନଟା ପାଇପାରସୁଁ। ଦେଖୁନ୍, ଏବେ ବର୍ଷା କଣ୍ଟିନ୍ୟୁ ଜାରି ରହିଛେ, ତ ସେଥିର୍ ଲାଗି ପୋକ୍ ରୋଗ ବହୁତ ଲାଗୁଛନ୍। କାର୍ତ୍ତି ଗୁଆଁଟ ପୋକ୍ ଲାଗୁଛେ, କାର୍ତ୍ତି ଗନ୍ଧି ପୋକ୍, ଚକଡ଼ା ଲାଗୁଛନ୍, ସବୁ ପ୍ରକାର ବେମାରଟା ଏଟା ଲାଗତିଲ୍ ଯାଉଛେ। ତ ଯଦି ଆମେ ସଠିକ୍ ଟାଇମରେ ସଠିକ୍ ପଦକ୍ଷେପ ଯଦି ନି ନେମା, ହୁଏତ ଆମର୍ ଧାନ 50% ବି ଆମେ ଅମଲ କରି ନି ପାରୁ। ତ ସେଥିର୍ ଲାଗି ଆମେ କହୁଛୁଁ, ଆମେ ଆଗରୁ ବି ପରଦିନ ଗୋଟେ ଭିଡିଓ ଛାଡ଼ିଥିଲୁ ଗଣ୍ଠି ପୋକ୍, ତ ଇ କାଣ୍ଡବିନ୍ଧା ପୋକର ଲାଗି। ତ ସବୁବେଲେ ଆମେ କହୁଛୁଁ ଆପଣଙ୍କୁ ଯେ ଆପଣମାନେ ଆଡଭାନ୍ସରୁ ଚାଲୁନ୍। ଆଡଭାନ୍ସରୁ ଯଦି ନି ଯିବେ ବେଲେ ଆପଣମାନେ କେବେ ବି 100% ଧାନ ଅମଲ କରି ନି ପାରୁନ୍। ବେମାର ଲାଗବାର ଆଗରୁ ଆପଣମାନେ ମେଡିସିନ ପ୍ରୟୋଗ କରବେ ବେଲେ ଯେ ଆପଣମାନେ ବେମାରକେ ରୋକି ପାରବେ। ଯଦି ଲାଗିଗଲାନ ଆର୍ ଯଦି ଦେମା ବଲବେ, ହୁଏତ 40%, 30% ଆପଣଙ୍କର କ୍ଷତି ଅଲରେଡି ହେଇଯାଇଥିବା। ତ ସେଥିର୍ ଲାଗି ଚାଷୀ ଭାଇମାନଙ୍କୁ ଅନୁରୋଧ ଯେ ଆପଣମାନେ ଆଡଭାନ୍ସରେ ମେଡିସିନ ପ୍ରୟୋଗ କରୁନ୍, ଆଡଭାନ୍ସରେ କୀଟନାଶକ ବ୍ୟବହାର କରୁନ୍। କାଣ୍ଡବିନ୍ଧା ହେଲା, ଏବେ ଦେଖୁନ୍ କାଣ୍ଡବିନ୍ଧା ଲାଗବା, ଚକଡ଼ା ଲାଗବା, ତାପରେ ପତ୍ର କଟା ଲାଗବା, ଇଟା ଯେନ୍ କହୁଛୁ ଆମେ ଗନ୍ଧି ପୋକ୍ ଲାଗବା ବର୍ତ୍ତମାନ। ତ ସେଥିରେ ଆପଣମାନେ ଆଡଭାନ୍ସ ସବୁ ଦେତିଲ୍ ଯାଇଥିବେ। ତ ସେଥିର୍ ଲାଗି ଯଦି ଲାଗିଗଲାନ, ତ ଆମେ ଧାନ ଯେତେ ଅମଲ କରବାର୍ ଲାଗି ଚାହୁଁଥିସୁଁ, ସେତେ ଆମେ ଅମଲ ନି କରିପାରୁଁ। ତ ସେଥିର୍ ଲାଗି ସବୁ ଚାଷୀ ଭାଇମାନଙ୍କୁ କହୁଛୁଁ ଆମେ ଯେ ସବୁବେଲେ ଆପଣମାନେ ଆଡଭାନ୍ସ ଟେକ୍ନୋଲୋଜିରେ ଚାଷ କରୁନ୍, ତାପରେ ଯେ ଆପଣମାନେ 100% ସକ୍ସେସ୍ ହେଇପାରବେ। ଯଦି ଆଡଭାନ୍ସ ଟେକ୍ନୋଲୋଜିରେ ଯଦି ଆପଣମାନେ ଚାଷ ନି କରବେ, ଆପଣମାନେ କେବେ ବି 100% ନି ହେଇପାରେ। କାହିଁକି ନା ଦେଖୁନ୍, ବେମାରଟା ଲାଗଲା, ଦେଖୁନ୍, 20% ବେମାର ହେଲା ଯେ ଲୋକ୍ ଜାନୁଛନ୍, ଚାଷୀ ଭାଇ ଜାନୁଛନ୍, ତ ମେଡିସିନ ଆନୁନ୍ ଆନୁନ୍ ଆଉ 20% ହେଇଯାଇଥିବା, ତ 40% ହେନ୍ତେ ଆପଣଙ୍କର ଧାନ ଲସ୍ ହେଲାନ। ତାପରେ ଦେବେ ଆପଣ, ଦେଲା ପରେ ପରେ ଆପଣମାନଙ୍କର ସେ ଯଦି ମେଡିସିନ କାମ ଦେଲା, ଯଦି ନି କାମ ଦେଲା ବେଲେ ଫେନ୍ ବରବାଦ ହେଲା। ବର୍ଷା ପାଗ ହଉଛେ, ଦେଖୁନ୍, ମେଡିସିନ ବିଷ ଝିଟି ସାରିଲେ ବର୍ଷି ଦଉଛେ, ତ କାମ ଦେବା କେଁ? ପାଗ ବି ଉଷ ମାରବାର୍, ପାଗ ବି ନି ଦେଇ ପାରବାର୍। ତ ସେଥିର୍ ଲାଗି ଆପଣମାନେ ଯଦି ଟାଇମ୍ ପାଉଛନ୍, ଆଡଭାନ୍ସରୁ ଆପଣମାନେ ବିଷ ପ୍ରୟୋଗ କରୁନ୍, କୀଟନାଶକ, ଯେନ୍ଟା ବେମାର ଲାଗବାର ଆଗରୁ, ଯେନ୍ଟା କାଣ୍ଡବିନ୍ଧା ଏବେ ଲାଗୁଛେ, ତାପରେ ଏବେ ଯେନ୍ ଆମର୍ ଗନ୍ଧି ପୋକ ଲାଗୁଛେ, ତ ସେଟା ସବୁ ଆପଣମାନେ ଆଡଭାନ୍ସ ବ୍ୟବହାର କରବାର୍ ଲାଗି ଚେଷ୍ଟା କରୁନ୍। ଯଦି ଲାଗିଗଲାନ କିମ୍ବା ଲାଗବାର ଆଗରୁ ଆମେ କାଣା ଦେମା, ତ ଆଜି ସେଟା ଆଲୋଚନା କର୍ମା। ଦେଖୁନ୍, ଆପଣମାନେ ସବୁବେଲେ ଆଡଭାନ୍ସ ଟେକ୍ନୋଲୋଜିରେ ଚାଷ କରୁନ୍ ଯେ ଆପଣମାନେ 100% ଚାଷ ହେଇପାରବା। ତ ଇହାନେ ଦେଖୁନ୍, କ୍ଷୀର୍ ଖାଇଲା ଟାଇମରେ କାଁ ହେସି ଦେଖୁନ୍, ଆମେ ଯେତେବେଲେ ଫୁଲ୍ ଉଡଉଥିସି, ତ ସେ ଟାଇମରେ ଆପଣମାନେ କେତେବେଲେ କେବେ ବି ରାସାୟନିକ ସାର୍ ପ୍ରୟୋଗ ନି କରବେ। ଯେତେବେଲେ ଫୁଲ୍ ଉଡଉଥିସି, ଫୁଲ୍ ଉଡେଇ ସାରବା ଦେଖୁନ୍, ହୁଏତ ଆପଣମାନେ ଆଘ ଦେଇ ପାରବେ ଧାନ ବାହାରବାର ଆଗରୁ, ନାଇଁ ତ ପରେ ଏକା ଦେବେ। ଯଦି ସେ ମଝି ଟାଇମରେ ଯଦି ଲାଗିଗଲା ବେଲେ ଆପଣମାନେ ମାରଲେ ଆପଣଙ୍କର ଧାନ ଆଉ କ୍ଷତି ହେବା। ତ ସେଥିର୍ଲାଗି ଆମେ ଧାନ ବାହାରବାର ଆଗରୁ ଏଇଟା ପ୍ରୟୋଗ କର୍ମା। ଦେଖୁନ୍, ଇଟା ହଉଛେ ଭାଲ କମ୍ପାନୀର ଡାଇନାମାଇଟ୍। ଇଟା ଦେଖୁନ୍, କାଣ୍ଡବିନ୍ଧାରେ ବି କାମ ଦଉଛେ, ତାପରେ ଆମର ଗନ୍ଧି ପୋକରେ ବି କାମ ଦଉଛେ। ବୁଝିପାରିଲେ କି ନି ଚାଷୀ ଭାଇମାନେ? ତ ଏଇଟା ଆମେ ୟୁଜ୍ କରିଛୁଁ, ବହୁତ ବଢ଼ିଆ ହେଇଛେ। ଆମେ ଆଗରୁ ସବୁ ଆଡଭାନ୍ସରୁ ମାରିଥିଲୁ ଧାନ ବାହାରବାର ଆଗରୁ, ଏବେ ତକ୍ ବି କିଛି ନି ଲାଗବାର, କାଣ୍ଡବିନ୍ଧା ବି ନି ଲାଗବାର ଏବଂ ଆମର ଗନ୍ଧି ପୋକ ବି ନି ଲାଗବାର। ତ ସେଥିର୍ଲାଗି ଆପଣମାନେ ଯଦି ଲାଗିଗଲେନ ବି ଦେଇପାରବେ ଏବଂ ଆଡଭାନ୍ସରୁ ବି ଦେଇପାରବେ, ଆପଣଙ୍କର ଇଚ୍ଛା। ଆମେ ଯାହା କହେଲୁ, ଆପଣଙ୍କର ସେଇ ହିସାବରେ ଆପଣଙ୍କର ଯେତେବେଲେ ବ୍ୟବସ୍ଥା ହେଇପାରବା, ନିଶ୍ଚୟ ଆପଣମାନେ ଏଇଟା ପ୍ରୟୋଗ କରୁନ୍, ବହୁତ ବଢ଼ିଆ କାମ ଦଉଛେ। ତ ଭିଡିଓଟା ନିଶ୍ଚୟ କିଛି ଶିଖି ପାରିଥିବେ ବୋଲି ଆମର ଆଶା। ଯଦି ଭଲ ଲାଗିଥିବା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଜୟ କିଷାନ, ଜୟ ଭାରତ।